ବିଭାଗ ତରଫରୁ କାଣା ଆମର ପ୍ରଧାନମନ୍ତ୍ରୀ ଯୋଜନା ତିଆରି କରିଛନ୍, ସେ ଉପରେ ସେମାନେ କହବେ। ସେମାନକେ ବି ମୋର ନମସ୍କାର, ସମସ୍ତଙ୍କୁ ନମସ୍କାର। ବନ୍ଧୁଗଣ, ଆପଣମାନେ ଦେଖୁଛନ୍ ବିକଶିତ ଭାରତ, ବିକଶିତ ଭାରତ 2047 ସୁଦ୍ଧା ଆମକୁ ବିକଶିତ ଭାରତ କରବାର ଅଛି। ତ ବନ୍ଧୁଗଣ, ଆପଣମାନେ ଜାଣି ସାରିଛନ୍। ତ ବନ୍ଧୁଗଣ, 447 କି 50ଟା ଯୋଜନା ତିଆରି କରିଛନ୍ ମୋଦି ସରକାର, ମୋଦି ସରକାରଙ୍କର ଗ୍ୟାରେଣ୍ଟି। ତ ବନ୍ଧୁଗଣ, ଯେତେ ଗୁଡ଼ାଏ ଯୋଜନା ତିଆରି କରିଛନ୍, ଆମର ବନ୍ଧୁ କହୁଥିଲେ, ଆମର ତାଣ୍ଡି ଆଜ୍ଞା, ପ୍ରକୃତରେ ଯୋଜନାଟା ଆମେ ଜାନି ନାଇଁ ପାରବାର୍। ତ ବନ୍ଧୁଗଣ, ଆଜି ଯେନ୍ ଯୋଜନା କରିଛନ୍, ଆପଣମାନଙ୍କର, ମୋର ମା ମାନଙ୍କର ପାଇଁ ତ ବହୁତ ଗୁଡ଼ାଏ ଯୋଜନା କରିଛନ୍। ପ୍ରକୃତରେ ଆଜି ଉଜାଲା ଯୋଜନା, ଉଜାଲା ଯୋଜନା କରିଛନ୍। ମୋର ମା ମାନେ ଜାନିଛନ୍, ଯେନ୍ ମାନେ ବୟୋଜ୍ୟେଷ୍ଠ ଅଛନ୍, ବୟସ୍କ ମା ମାନେ, ସେମାନେ ଜାନିଛନ୍। ପ୍ରକୃତରେ ଆମର ଏ ଅଞ୍ଚଳର ମା ମାନେ କାଠ କରି ଯାଉଥିଲେ ଜଙ୍ଗଲକେ, କାଠ କରି ଗଲା ବେଲେ ବିଭିନ୍ନ ପ୍ରକାର ଅସୁବିଧାର ସମ୍ମୁଖୀନ ହଉଥିଲେ। ବିଭିନ୍ନ ପ୍ରକାର ଟେକର ଚାବୁଥିଲା, ସାପ ଗମ୍ ଠାରୁ ବିଛୁ କୋକରା ସବ୍ ଚାବୁଥିଲା। ଆଉ ସେ କାଠକେ ଆଣିକରି ମା ମାନେ ସେଟାକେ କଞ୍ଚା ହଉ କି ଶୁଖଲା ହଉ, ସେଟାକେ ଚୁଲିନେ ଜଲଉଥିଲେ। ଜଲାଲା ବେଲେକେ ବିଭିନ୍ନ ପ୍ରକାର ତାର କୁହୁଲା ଆସିକରି ଆମର ଆଖିରେ ପଡୁଥିଲା। ଆଉ ଆଁଖକେ ରମଦି ରମଦି କରି ମା ମାନେ ରାନ୍ଧୁଥିଲେ, ଆଖିରେ ଯେନ୍ କାନ୍ଦି କରି ରାନ୍ଧୁଥିଲେ। ସେଥିର୍ ଲାଗି ବି ନରେନ୍ଦ୍ର ମୋଦି ଗୋଟେ ଯୋଜନା କଲେ ଆଉ ମା ମାନଙ୍କର ସୁବିଧା କରିଦେଲେ। ତ ବନ୍ଧୁଗଣ, ଆର୍ ଗୋଟେ ଯୋଜନା ହେଲା, ମା ମାନେ ଝାଡ଼ା ଫେରୁଥିଲେ ବାହାରକେ ଯାଇକରି। ପ୍ରକୃତରେ ଆମେ ମାନେ ତ ଯେନେ ବସି ଦେସୁଁ, ଜାଣା କରିଦେସୁଁ, ତ ମା ମାନେ ଝାଡ଼ା ବସୁଥିବେ, ପୁରୁଷ ପିଲାଟିକେ ଦେଖିଲେ ଉଠି ଦଉଥିବେ, ବହୁତ ଦୁଃଖର କଥା। ସେଟାକେ ବି ଦେଖିଲେ ଅଞ୍ଚଳରେ ଆଜି ବି ହଉଛେ। ମୋର ମା ମାନକେ ମୁଇଁ ନିବେଦନ କରୁଛେଁ, ଯାର ଘରେ ପାଇଖାନା ଅଛେ, ପାଇଖାନା ବ୍ୟବହାର କରନ୍, ଆର୍ ଯାର ଘରେ ନାଇଁ ନା, 18 ବର୍ଷ ଯଦି ଗୋଟେ ବାବୁକେ ହେଇଗଲା ନା, ସେ 18 ବର୍ଷର ବାବୁକେ ବି ପାଇଖାନା ଦେବାର ଯୋଜନା ଅଛେ। ଆମର ବ୍ଲକକେ ଯିବେ ଆପଣମାନେ, ଆମର ସାର୍ ମାନେ ଆସିଛନ୍, ଜିପିଓ ସାର୍ ବି ଆଇଛନ୍, ଆମର ଇଓ ସାର୍ ବି ଅଛନ୍, ଏନେ ଆଜ୍ଞାକେ ବି ଦେବେ। ପ୍ରକୃତରେ ସେ ବାବୁର ନାଁରେ ଗୋଟେ ଶୌଚାଳୟ ବି ହେବା। ତ ବନ୍ଧୁଗଣ, ଆଜି ଯେନ୍ ଯୋଜନା କି କରିଛନ୍, ମୋର ମା ମାନେ ପେନ୍ ଆନି ଯାଉଥିଲେ, କେନ୍ ବନ୍ଧକେ କି କେନ୍ କୁଆଁକେ ଆପଣମାନେ ଆନି ଯାଉଥିଲେ ଦୁରିଆକେ। ତ ବନ୍ଧୁଗଣ, ଆପଣମାନକେ ଦେଖିଲେ ମୋର ମା ବହେନ ମାନକେ ପାଣିର ବି ଅସୁବିଧା ହଉଛେ ବୋଲି ପ୍ରତ୍ୟେକ ଘରେ ଟ୍ୟାପ୍‌ର ଯୋଜନା କଲେ। ଆପଣମାନଙ୍କର ଘରେ ଘରେ ଅଛେ କି ନାଇଁ ଟ୍ୟାପ୍‌ର? ମୋର ମା ମାନକେ ମୁଇଁ ପଚରଉଛେଁ, ଅଛେ କି ନାଇଁ? ପାଣି ପାଉଛନ୍ ତ? ଆଚ୍ଛା, ଆଜି ଯେନ୍ଟା କି ପିଡିଏସ୍ ଚାଉଲ ପାଉଛନ୍ କି ନାଇଁ ସମସ୍ତେ? ସମସ୍ତେ ପାଉଛନ୍ ତ? ଚାଉଲ କିଏ ଦଉଛେ ଜାନସ କେ ମୋର ମା ମାନେ? କିଏ ଦଉଛନ୍ ଚାଉଲ? ଆଉ ପ୍ରଧାନମନ୍ତ୍ରୀ ଆବାସ ଘର କେନ୍ ଦଉଛନ୍ ଜାନସନ୍ କେଁ? ମୋକେ ଗୋଟେ କି ନି ମିଲବାର ଆମର। ମାତା ମାନେ? କିଏ ଦଉଛେ? ତ କେନ୍ଦ୍ର ସରକାର ନରେନ୍ଦ୍ର ମୋଦି ଦଉଛନ୍। ତ ସେଥିର୍ ଲାଗି ମୋର ମା ମାନେ କହୁଛେଁ, ଏତେ ବଡ଼ ଦୁଃଖ ଆମକେ। ନିହାତି ଆମେ ଜନ୍ମ ହେଲୁ ମାନେ ମଞ୍ଚମଣ୍ଡଳରେ ଆମକୁ ଘର ଗୋଟେ ବି ଦରକାର ହେ, ପେନ୍ ଟିକେ ଦରକାର ହେ ଆପଣଙ୍କର। ଆଚ୍ଛା, ଲାଇଟ୍ ବି ଯେନ୍ଟା କି ଆପଣଙ୍କର ପ୍ରଧାନମନ୍ତ୍ରୀ ଘର ବନଲା ବେଲେ ଜଙ୍ଗଲରେ ବି ଗୋଟେ ଘର ଥିବା, ସେନକେ ବି ଆପଣମାନକେ ଲାଇଟ୍‌ର ବ୍ୟବସ୍ଥା କରିଦେବେ। ତ ଜଲୁଛେ। ତ ଆମକୁ ପାଞ୍ଚଟା ଜିନିଷ ଦରକାର ହେ। ତ ମୋର ମା ମାନେ ଏତେ ସୁବିଧା କରୁଛନ୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି, ତାଙ୍କର ଲାଗି ତାଲି ଗୋଟେ ଦେବେ କି ନି, ହୁଲହୁଲି ଗୋଟେ ଦେବେ କି ନି? ବହୁତ ବହୁତ ଧନ୍ୟବାଦ। ମୋର ମା ମାନେ, ଆଜି ତ ଆମର ବନ୍ଧୁ ମାନେ ଆସିଛନ୍, ଯେନ୍ ବିଭାଗରେ ତାଙ୍କର ଯେଟା ଅଛି ସେଟା କହବେ। ଫେର୍ ବି ମୁଇଁ କହୁଛେଁ, ମୋର ମା ମାନେ, ମା ମାନଙ୍କର ଲାଗି ବହୁତ କିଛି ସୁବିଧା କରିଛନ୍। ତାରପରେ ଆର୍ ଗୋଟେ କଥା କହୁଛେଁ ମୁଇଁ, ତ ଯେନ୍ଟା କି ଝିଅ ହେଲେ, ଆପଣ ମାନେ ବି ଏ ଅଞ୍ଚଳରେ ଅଛନ୍, ଝିଅ ଗୋଟେ ହେଲା ବେଲେ ମା ବାପା ମାନେ ମନ ଦୁଃଖ କରୁଥିଲେ। ସିଏ ଏଟା ଝିଅ ଗୋଟେ ହେଇଗଲା ନା, କେନ୍ତା ଏଟା ଓଜନ ହେଇଗଲା ନା, କେନ୍ତା କରି ଝିଅକେ ମୁଇଁ ଦେବି, କାଣା କରିବି, ଆପଣ ମାନେ ନିଶ୍ଚିତ ଭାବରେ ଚିନ୍ତା କରୁଥିଲେ। ଆଜି ସେଟାକେ ବି ପ୍ରଧାନମନ୍ତ୍ରୀ ଦେଖିଲେ, ଯେନ୍ ବାପା ମା ବି, ଆମର ଡକ୍ଟର ମ୍ୟାଡମ ମାନେ ଅଛନ୍, ଡକ୍ଟର ସାର୍ ମାନେ ବି ଅଛନ୍, ସେନେକେ ଯାଇକରି ଅଲ୍ଟ୍ରାସାଉଣ୍ଡ କରୁଥିଲେ, ଇଟା ଛୁଆ ପୁଅ କି ଝିଅ, ଯଦି ଝିଅ ଅଛେ ସେଟାକେ ୱାଶ କରି ଦଉଥିଲେ, ଆର୍ ପୁଅ ବେଲେ ରଖୁଥିଲେ। ତ ସେଟାକେ ବି ଜାନଲେ ପ୍ରଧାନମନ୍ତ୍ରୀ, ବାରେ ଭଲ୍ ନାଇଁ ହେବାର। ଆଜି ଆପଣ ମାନେ ତ ଜାନୁଛନ୍, ଟିଭି ମାଧ୍ୟମରେ ବି ଦେଖୁଛନ୍, ଆପଣଙ୍କର ମୋବାଇଲରେ ବି ହଉଛେ, ଝିଅ ସଂଖ୍ୟା କମବାକେ ଯାଉଛେ। ସେଥିର୍ ଲାଗି ପ୍ରଧାନମନ୍ତ୍ରୀ ଯୋଜନା କରିଛନ୍, ଆପଣ ମାନେ ଗୋଟେ ଝିଅ ଜନ୍ମ ହେଲା ପରେ ଯଦି ସେ ଝିଅର ନାଁରେ ଆପଣ ମାନେ ଗୋଟେ ପାସବୁକ୍ ଖୋଲବେ, ମୋର ସାର୍ ଆସିଛନ୍, ଆମର ଡାକ ଘରର ମାଝୀ ବାବୁ ଆସିଛନ୍, ସେ ବି ବୁଝାବେ, ଆମର ଷ୍ଟେଟ୍ ବ୍ୟାଙ୍କରୁ ବି ଆସିଥିବେ ଆମର ଆଜ୍ଞା ମାନେ, ସେମାନେ ବି କହବେ। ତଥାପି ମୁଇଁ କହିଦେସି, ପ୍ରକୃତରେ ଆପଣ ଯଦି ଝିଅର ନାଁରେ ଗୋଟେ ପାସବୁକ୍ ଖୋଲବେ, ଆର୍ ସେ ଝିଅର ନାଁରେ ଠିକ୍ ହିସାବେ ଯଦି ପ୍ରିମିୟମ ଠିକ୍ ଦେଇକରି ଯଦି ଆପଣ ଜମା କରବେ, ସେ ଝିଅକେ ଯଦି 22 ବର୍ଷ ହେଇଯିବା, ତାର ବିବାହ ସମୟ ଆସିଯିବା, ସେ ଝିଅକେ ଆପଣ କେନ୍ସି ମହାଜନ ପାଖକେ ଯାଇକରି ହାତ ପାତବାର ନାଇଁ ପଡ଼େ। ଆପଣଙ୍କର ଝିଅର ନାଁରେ ଯେନ୍ ପଇସା ଜମା କରିଥିବେ, ସେତ୍କି ବେଲେ 12 ଲକ୍ଷ ନା 15 ଲକ୍ଷ ଆପଣଙ୍କର ଟଙ୍କା ହେବା, 25 ଲକ୍ଷ, 20 ଲକ୍ଷ ବି ହେବା। ଆପଣମାନେ ଆରାମସେ ଆପଣଙ୍କର ଝିଅକେ ମୋଟରସାଇକେଲ କେନ୍ଟା, ଆପଣ ଚାରି ଚକିଆ କାର ବି ଦେଇକରି ଆପଣଙ୍କର ଜୁଆଇଁକେ ଶ୍ରଦ୍ଧା କରିପାରବେ। ମୋର ମା ଭଉଣୀମାନେ, ସୁକନ୍ୟା ସମୃଦ୍ଧି ଯୋଜନା ଏଇଟା। ହଁ, ସୁକନ୍ୟା ସମୃଦ୍ଧି ଯୋଜନା ପୋଷ୍ଟ ଅଫିସର। ଆଉ ଗୋଟେ ସାର୍, ମହିଳା ସୁମନ ସେଭିଂ ସାର୍ଟିଫିକେଟ ଯୋଉଟା ଆସିଛି। ଧନ୍ୟବାଦ। ମୁଁ ଆପଣକେ ତ ସାର୍ ମାନେ କହିବେ, କହିବା ପାଇଁ ମୁଁ ଟିକେ କହିଦେଲି ଏଇଟା। ତ ବନ୍ଧୁଗଣ, ଏନ୍ତା ଏନ୍ତା ଯୋଜନା ଆମର ମୋଦି ସରକାର କରିଛନ୍। ଏଣୁ ଆପଣମାନଙ୍କୁ ନିବେଦନ କରୁଛୁ, ସମସ୍ତେ ଆସନ୍। ମତେ ଖୁସି ଲାଗଲା ଆଜି ମୋର ମା ଭଉଣୀ ମାନେ ଯେନ୍ ପ୍ରକାର ଆସିଛନ୍। ପ୍ରକୃତରେ ଆମେ ବିକଶିତ ଭାରତ କର୍ମା। ଇ କିଛି ବର୍ଷ ତଲେ ମା ମାନକେ ଡାକଲେ ବି ମିଟିଂ ସିଟିଂ ନାଇଁ ଆସୁଥି। ଆଜି ମୋର ମା ମାନେ ଆସିକରି ଯେ ମିଟିଂରେ ବସିଛନ୍, ଆଉ ଶୁନିକରି ଯିବେ। ଯେନ୍ ମା ମାନେ ବି ନାଇଁ ଆସି, ସେ ମା ମାନକେ ଜଣାବେ। ଯେତେ ପ୍ରକାର ବି ଆମର ଆଜ୍ଞା ମାନେ ଆସିଛନ୍, ସବୁ କହେବେ। ଆଜି ଦେଖୁଛନ୍ ତ, ମଦର ବାପା ମାନେ ଶୁନିକରି ଯାଉଛନ୍, ମଦ ପିଇକରି ଆରାମସେ ଶୋଉଛନ୍। ମୋର ମା ମାନେ ଶୁନବେ, ନିଜର ବାପା ମାନେ, ଆମର ବାପା ମାନକେ ବି କହେବେ, ପ୍ରକୃତ ଏଇଟା ଭଲ୍।